ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ନିଜର ନିଜର ଘରେ ସେଫ୍ ଥିବେ। ତ ଆମେ ବାହାରଲୁ ଏବେ କେନ୍କି ଯେ ଦେଖୁନ୍, ଆଉ ବାହାରିବାର ଆଗରୁ ମୁଇଁ ଟିକେ ପୂଜା କର୍ନ, ଟିକେ ଭଗବାନକେ ମୁଡ଼ିଆ ମାରିକରି ଯେ, କାହିଁନା ଘରୁ ବାହାରଲା ଟାଇମ୍ରେ କି ନି ଭଗବାନକେ ମୁଡ଼ିଆ ମାରିକରି ଏକା ଯିବାର କଥା। ସୋ ଭଗବାନକେ ଟିକେ ମୁଡ଼ିଆ ମାରିଦେସି ଆଉ ଯିମି। ସୋ ଏବେ ମୁଇଁ ଭଗବାନକେ ମୁଡ଼ିଆ ମୁଡ଼ି ମାରିଦେନି। ଆମେ ଇହାଦେ ବାହାରି ଯିମୁ। କେନ୍କେ ବାହାରୁଛେଁ ଦେଖୁନ୍, ସରପ୍ରାଇଜ୍ ଅଛେ। ବାହାରିବାର ଆଗରୁ ଗୁଟେ ଡେମୋ ଦେଇ ଦଉଛେଁ ଆପଣମାନକେ। ଚାଲ୍ ଗୋ ନାନୀ ବୁଲେଇ ନେମି ସମ୍ବଲପୁର ଗୋ ସମ୍ବଲପୁର। କାଁ ବୋଇଲୁ? ତୋର ବାପା? ତୋର ବାପା କାଁ? ପତା ନାଇଁ। ହାଇ କର। ସୋ, ଆମେ ଇନ ପହଞ୍ଚି ଯାଇଛୁଁ କ୍ଷେତ୍ରରାଜପୁର ରେଲୱେ ଷ୍ଟେସନର ଅଫିସକେ। ଆଉ ଇନ ଅଛେ ମୋର୍ କାମ୍ ବେଲେ ଇନ ଆମେ କିନି ଯେନ୍ ଡିପୋଜିଟ୍ କରିଥିନୁ କିନି, ହେନ ରିସିପ୍ଟ ଦେଖାମୁ। ଆଉ ରିସିପ୍ଟ ଦେଖାଲା ପରେ ଯେନ୍ ମୋର୍ ଲାଇସେନ୍ସ ବନିଛେ ନା, ସେ ଲାଇସେନ୍ସ ଦେବେ ମତେ, ମତଲବ ଟିକେଟ୍ କାଉଣ୍ଟର ଟିକେଟ୍ କାଟବାରଟା। ଆଉ ଇନ ଦେଖୁନ୍ କେନ୍ତା ବଢ଼ିଆ ସେ ସଜେଇଛନ୍। ୱାଓ, ଏଥର ତ କେତେ ବଢ଼ିଆ କରି ରଖିଛନ୍ ସବୁ। ମସ୍ତ ରେଲୱେ, ଏଟା ନି ଲାଗ୍ବା କି ରେଲୱେ ଷ୍ଟେସନ। इस बार ज्यादा अच्छा करके रखे सब कुछ। ଲାଗୁଛେ କି କିଛି। क्या सीजन चल रहा है? फ्लावर का सीजन चल ତ ମୁଇଁ ଏଥିର୍ ଲାଗି ଇନେ କିଛି ନି ରଖବା। ଏଗ୍ରିମେଣ୍ଟ ହେବା, SDPO ରେ ଏଗ୍ରିମେଣ୍ଟ ଏକା ହେସି, କେନ୍ଟା ଯେନ୍ ଏଟା ପରମାନେଣ୍ଟ ନାଇଁ ସେ, ଆମେ ଯେତେ ଦିନ ତକ୍ ଚାହେମୁ କରିପାରମୁ, ଲେକିନ୍ ନମସ୍ତେ ସାର୍। ପରମାନେଣ୍ଟ ନାଇଁ ସେ ଇଟା। ସାର୍ ନମସ୍ତେ। ଆଉ ଆମେ ଇନ ପହଞ୍ଚି ଗନୁ ଅଫିସକେ। ତ ଇନ ଆମର୍ କାଗଜ ପତର ଅଧା ପରିୟା ସରିଗଲାନ। ଆଉ ଇନ ଇଟା ମୁଇଁ ବାହାରୁଛେଁ ଅଫିସରୁ, ଆଉ ଇଟା ପିୟୁଷ ମତେ ଖୋଜୁଛେ କେନ୍ତା କେନ୍ତା କଲୁ ବୋଲିକରି। ଆଉ ଇଟା ଏଣ୍ଟ୍ରି ଗେଟ୍ ଏ, ଲେକିନ୍ ମୁଇଁ ସିଆଡ଼ୁ ଆସ୍ଲା ବେଲେ ଇଟା ସୁଟିଂ କରିଛେଁ। ଇଟା ଏଣ୍ଟ୍ରି ଗେଟ୍ ଏ, ଆଉ ଇନ ବହୁତ ସୁନ୍ଦର ଲାଗୁଛେ, ପାର୍କ ଟାଇପର ଲାଗୁଛେ। ସବେ ପଲେଇ ଆସ୍ଲୁ ଇଟା। କେନ୍? ଆବେ ବାହାରକେ ବାହାରି ଗନୁ ଆମେ। କେଁ ହେଲା ଯେ ନା, ଖାନା ଖୁନି ବି ତ ଖେଇ ଯିବାର ପଡ଼ବା। ତ ହେଥିର୍ ଲାଗି ଆମେ ଇନ ବାହାରି ଗନୁ। ଇନ ଫଟୋ ଫୁଟା ହେବାର୍ ଲାଗି କହୁଥିଲେ ଆମର୍ ମିଷ୍ଟର। ଆଉ ବାହାରି ଗନୁ ଇନ। ଆଉ ଆଗକେ ଆଗକେ ପଲଉଛୁ। ଇନ ସରିଗଲା ଆମର୍ କାମ୍। ଏବେ ଆମେ ଯାଉଛୁଁ ଏବେ କେନ୍କେ ଖାନା ଖୁନି ଖାଇ। ତାପରେ ଆମେ ପହଞ୍ଚିଗନୁ ଏଟା ସମ୍ବଲପୁରର ରେଲୱେ ଷ୍ଟେସନ, ଯେନ୍ଟା କି କହେସନ୍ କ୍ଷେତ୍ରରାଜପୁର ରେଲୱେ ଷ୍ଟେସନ ବୋଲିକରି। ଆଉ ଏଟା ହଉଛେ ଏଣ୍ଟ୍ରି ଗେଟ୍। ଇନ ଯେନ୍ ବରା ଗୁଟେ ଏଟା ବସିଛେ କିନି, ଏ ବରା କିନି ଆମର୍ ପିୟୁଷକେ ପିଟି ଦେଲା। ଆମର୍ ପିୟୁଷ କାନ୍ଦୁଥିଲା। ଦେଖୁଛନ୍ କିନି ପିୟୁଷ କେନ୍ତା ଷ୍ଟାଇଲରେ ଯାଉଛେ ଯେ। ଆଉ ଇନ ଟାଇମ୍ ଦେଖୁନ୍, 2:45, ମତଲବ 3:30 କି 4:30 ଏନ୍ତା ହଉଛେ। ଏଇଟା ଏଣ୍ଟ୍ରି, ଇନ ବି ବହୁତ ବଢ଼ିଆ ସେ ସଜେଇଛନ୍। ରେଲୱେ ଷ୍ଟେସନ ବୋଇଲେ କାଁ କରବ, ଲେକିନ୍ ରେଲୱେ ଷ୍ଟେସନ ଏନ୍ତା ନାଇଁ ଲାଗବାର୍ ଇନ। ପୁରା କେତେ ବଢ଼ିଆ ସେ ସଜେଇଛନ୍ ଆଉ ରଖିଛନ୍ ଇନ ପାର୍କ ଟାଇପର। ଦେଖି ପାରୁଛନ୍ ତ କେତେ ମସ୍ତ ଲାଗୁଛେ ଏଇ ଜାଗାଟା। ମତଲବ ରେଲୱେ ଷ୍ଟେସନ ହେବା ତ କ୍ଷେତ୍ରରାଜପୁର ରେଲୱେ ଷ୍ଟେସନ ଏନ୍ତା ହେବା, ଏନ୍ତା ଲାଗୁଛେ ମତେ। ମୁଇଁ ତ କେନ୍ ବଡ଼ ବଡ଼, ମତଲବ ନାଇଁ ଦେଖବାର୍ ବଡ଼ ବଡ଼ ରେଲୱେ ଷ୍ଟେସନ। ବଡ଼ ରେଲୱେ ଷ୍ଟେସନ ବୋଇଲେ ଇଟା ଦେଖିଛେଁ, ଯେନ୍ଟା କି ସଜା ସଜି ହେଇଛେ। ବଢ଼ିଆ ଲାଗୁଛେ। ଆଉ ଇନ ଆସିଗନୁ ଆମେ ନର୍ସରୀ ଗୁଟେକେ, ମତଲବ ଫୁଲ୍ ଗଛ୍ ଗୁଟେ, ଫୁଲ୍ ଅଛେ ଇନ। ମତଲବ ଯେନ ଫୁଲ୍ ଗଛ୍ ଥିବା କି ନି, ହେନ ମୁଇଁ ଏକା ଥିସି, ମୁଇଁ ଲଟକି ପଡ଼୍ସି ପୁରା ଫୁଲ୍ ଗଛ୍ ଦେଖିକରି। ତ ଇନ ଆମେ ଆସିଛୁଁ ଫୁଲ୍ ଗଛ୍ ଆନି। ଫୁଲ୍ ଗଛ୍ କାଣା କାଣା ଆନ୍‌ଲି, ମୁଇଁ ଆଉ ଗୁଟେ ଭିଡ଼ିଓରେ ଆପଣମାନକେ ଦେଖାମି। ଆଜି ତ ବହୁତ ଲମ୍ବା ଭିଡ଼ିଓ ହେଇଯିବା, ତ ହେଥିର୍ ଲାଗି। ତ ଆମେ ଫେର୍ ତାପରେ ଘରକେ ପଲେଇ ଆଇନୁ। ଆଉ ଇଟା ରାତି 10 ବଜେ ପୁରା ବାଇଗନ୍ ଭାଜି କରି ଖଉଛୁଁ। କିଛି ବହୁତ ସାରା ଭୁକ୍ ଲାଗୁଥିଲା। ଘରେ ଏପଲ୍ ଥିଲା, ଫିର୍ ବି ଆମେ, ଏପଲ୍ ଥିଲା, ଫ୍ରୁଟ୍ସ ଥିଲା ସବୁ, ଫିର୍ ବି ଆମେ କିନି ବାଇଗନ୍ ଖାଇଲୁ। ଦୁଇଟାକେ ଦୁଇଟା ଛୁଇଁଦେଲେ ବଲ। ଭୁକେ ନା।